ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ବିଶୁ ଫାର୍ଷ୍ଟ ଟାଇମ୍ ଲାଜେଇ ଗଲା, ଜାନିଛ, ନାଚଲା ନାଇଁ। ମତେ ଗଲା ବେଲେ କହୁଥିଲା ବୋ ବିଚରା। ହେଁ। ମୁଇଁ କାହାକେ ଗୁଟେ ଭଲ୍ ପାଇ ଦେଇଛେଁ କହେଲା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog। ତ ଇ ବ୍ଲଗ୍ଟା ଲାଷ୍ଟ ଆଏ, ଇ ବରଷର ଲାଷ୍ଟ ଭିଡିଓ ଆଏ ଇଟା। ତ ଯେନ୍ଟା ଦେଖବ 2023ରେ, ତ 12 ଅଲରେଡି ବଜିଗଲାନ, 2-3 ମିନିଟ୍ ଲେଟ୍ ହେଇଗଲା ମାତ୍ର ଆଦି। କାଇଁ ଗଲୁ ରେ ଘଡ଼ି ହେଦେ? 2-3 ମିନିଟ୍ ଖାଲି ଲେଟ୍ ହେଇଗଲା। ତ ମୋର୍ ସବସ୍କ୍ରାଇବର ମାନକୁ ମୋର୍ ତରଫନୁ, ବବିର ତରଫନୁ, ବବି ତ ଶୁଇଛେ, ଛେତକା ହେଇଛି ପୁରା ଝୁମରା ସୁରେ। ତ ହ୍ୟାପି ନ୍ୟୁ ଇୟର୍। ତ ମୋର୍ ସବସ୍କ୍ରାଇବର ମାନକୁ, ଯେ ଯେ ଭିଡିଓ ଦେଖୁଛ, ଯେ ଯେ ଲାଇକ୍ କରୁଛ, ସେୟାର କରୁଛ, କମେଣ୍ଟ କରୁଛ, ତାହାକୁ ମୋର୍ ତରଫନୁ, ବବିର ତରଫନୁ ହ୍ୟାପି ନ୍ୟୁ ଇୟର୍ ଆଉ ନୂଆ ବରଷର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆଉ କାଣା କାଣା ଯେ, ସବୁବେଲେ ଖୁସିରେ ରହ। ତ ବାହାରେ ଢସ୍ ବାସ୍, ଭସ୍ ବାସ୍, ଭସ୍ ବାସ୍, ପୁରା ଫଟକା ମାନେ ଫାଟୁଛେ, ଡେକ୍ ଡୁକା ବାଜୁଛେ। ଏ ଦେଖ, ମାନେ ସାଉଣ୍ଡ ଆଛେନ୍ ଟିକେ ଦବି ଦିଜେ ଲାଗୁଛେ। ଆସୁଛେ କି ନାଇଁ ଏ ସାଉଣ୍ଡ କିଏ ଜାନେ, ବାକି ମତେ ପୁରା କ୍ଲିୟର ନି ଶୁଭୁଛେ। ତମମାନକୁ ନାଇଁ ଶୁଭୁଥିବା କି କେନ୍ତା ଯେ। ତିନ୍ ଚାର୍ ଜାଗା ପୁରା ବକ୍ସ ବାଜୁଛେ ରେ ଭାଇ। ଆମର୍ କିସ୍ମତ ଖାଲି ଖରାପ ହବେ ଯେ ଆମେ ନାଇଁ ବଜାବାର ବକ୍ସ, ଲେକିନ୍ ମୁଇଁ ତ ବଜାମି। କାଏଲ୍ ସକାଲେ ଯାହା ହେବା ହେବା, ପିକନିକ୍ ଫିକନିକ୍ କର୍ମା ଭାଇ। ବାହାରକେ ନାଇଁ ଯିବ ହ୍ୟାପି ନ୍ୟୁ ଇୟର୍ ଦିନ, କାଏଁ କି ପିଆ ପୁଇ କରି କରି ବହୁତ ସାରା ପିଲାମାନେ ଟିକେ ଉତ୍ପାତ ହେସନ୍, ପିଲା ପିଲାମାନେ ବି ଝଗଡ଼ା ହେସନ୍, ପିଲା ଟୁକେଲକେ ଲାଇନ୍ ମାରି କରି ପିଲା ପିଲା ବି ଝଗଡ଼ା ହେସନ୍, ସବ୍ ସାରା ଝଗଡ଼ା ହେସନ୍। ତ ହ୍ୟାପି ନ୍ୟୁ ଇୟର୍ ଦିନ ଝଗଡ଼ା କାଏଁ ଯେ ହେଇଯାଏ? ତ ନିଜେ ସେଫ୍ରେ ବି ଥିଲେ ବି ବାକି ଏନ୍ତା ଉଦୁରିଛିଆ ଅଛନ୍ ଯେ ସେମାନେ ତମକୁ ସେଫ୍ରେ ରହି ନାଇଁ ଦିଅନ୍। ଆର୍ ଗୁଟେ କଥା ଜାନିଛ, ମାନେ ମା ବୁଆ ଏଛେନ୍ ଶିଖାସନ୍ କି ତୁଇ ସୁଦ୍ ଭାବରେ ଯିବୁ ବୋଲେ କେନ୍ ଲୋକ୍ ତୋତେ କାଣା କହେବା, ଲେକିନ୍ ଇ ଜିନିଷଟା ରଙ୍ଗ୍ ଏ। ତମେ ସୁଦ୍ ଭାବରେ ଯିବ ବୋଲେ ଲୋକ୍ ଏନ୍ତା ଅଛନ୍, ତମକୁ ସୁଦ୍ ଭାବରେ ଚାଲି ନାଇଁ ଦିଅନ୍। ତ କାଣା ହେଲେ କହେମି, ଏଛେନ୍ ଜମାନା ପୁରା ବଦଲି ଗଲାନ, ଚେଞ୍ଜ ସବୁ ହେଇଗଲାନ। ତ ଗୁଡ୍ ନାଇଟ୍, ସକାଲେ ଡାଇରେକ୍ଟ ଭେଟ୍ ହେମା ଆର୍ ଯାତ୍ରା କର୍ମା। ସୋ ଗୁଡ୍ ମର୍ଣ୍ଣିଂ। ଆର୍ ଆମେ ପ୍ଲେସ୍ ଦେଖିଥିଲି ଭାଇ, ଇଆଡ଼େ ପିକନିକ୍ କରବାର୍ ଲାଗି ପୁରା ସାଫ ସୁତରା ଜାଗା ଅଛେ ଯେ ଆମକୁ ଗୁଟେ ପ୍ରୋବ୍ଲେମ୍ ହଉଛେ, ବକ୍ସ ତ ମିଲିଛେ ଲେକିନ୍ ବ୍ୟାଟେରୀ ନାଇଁ ମିଲବାର୍। ଆଉ ଇନୁ ବିନା ବ୍ୟାଟେରୀରେ ବକ୍ସ ଚଲାମୁ କେନ୍ ଆଡ଼େ? ତାର୍ ହେତେ ଦୂର୍ ତ ଘର୍ ମାନକୁ ତ ଲାଇନ୍ ଫାଇନ୍ ଟିକେ ନାଇଁ ଦିଅନ୍ ମାଗଲେ। ସବ୍ କିନିଆ ମାନେ ଆନୁ ଭାଇ, ଦିଅନ୍ ନାଇଁ। ତ ବ୍ୟାଟେରୀ ବି ନାଇଁ ମିଲବାର୍ ଆମକୁ। ଆଘନୁ 2 ଦିନ 3 ଦିନ ଆଘନୁ ବୁକିଂ କରବାର୍ ପଡ଼ିଥିତା, ପଡ଼ସି, ଲେକିନ୍ ଆମେ କରି ନାଇଁ। ଆମର୍ କିଏ ଡିସାଇଡ୍ ନାଇଁ ଥାଏ କି ପିକନିକ୍ କର୍ମୁ ବୋଲି। ତ ସେଥିର୍ ଲାଗି ଇଟା ତ ଦେଖିପାରବ ଆମର୍ ସେ କେଞ୍ଚୁଆ ଦାଦାର ଜାଗା। ଆଉ ଇନୁ ମୁଣ୍ଡା ଘିଞ୍ଚରା କରୁଛି ପୁରା, ମୋର୍ ସାଙ୍ଗେ ଆନା ଜାନା କରସି ବୋ ଯାହିଁ ଗଲେ। ତ ଇନୁ କର୍ମୁ ଭାବିଛୁଁ ପିକନିକ୍। ଇଆଡ଼େ ସଫା ସୁତର ଜାଗା, ଇଆଡ଼େ ଗଛ୍ ଆଡ଼େ। ତାର୍‌ର ଖାଲି ପ୍ରୋବ୍ଲେମ୍ ଏ, ଇ ଘର୍ନୁ ଲାଇନ୍ ମାଗମୁ ବୋଲେ ଦେବେ କି ନାଇଁ ଯେ କିଏ ଜାନେ। ତ ଫେର୍ ବି ଆମେ ଦେଖସୁଁ, ଆଛେନ୍ ଯାଉଛେଁ ମୁଇଁ ବିପିନ୍ ନିକି, ବିପିନ୍‌କେ ଫୋନ୍ କରିଥିଲି, ଉଠଲୁ ନ କିନି ରେ ଭାଇ କହିଲି ବୋଲେ ଶୁଇଛେ। ତ ଆଛେନ୍ ବକ୍ସ ଆନ୍ମା, ବ୍ୟାଟେରୀ ବି ଖୋଜ୍ମା, ବ୍ୟାଟେରୀ ନାଇଁ ମିଲଲେ ଆମର୍ ଘରେ କର୍ମା, କେନ୍ତା ହେଲେ କର୍ମା ନାଇଁ କେଁ? ତ ଚଲୋ। ବିଶୁ ସାଙ୍ଗେ ଅଛୁଁ, ଆଉ ବହୁତ ବେଲୁ ବ୍ୟାଟେରୀ ଖୋଜୁଛୁଁ, ମିଲବାର୍ ନାଇଁ, ମାନେ 9 ନୁହେଁ ବାଜେ କହ ତ, ଆଉ 6 ମିନିଟ୍ ଅଛେ, ଦୁକାନ ମାନେ ହେଥିର୍ ଲାଗି ନୁହେଁ ଖୁଲନ୍ ତାଲି। ଆଉ ମତେ ଡାଉଟ୍ ଲାଗୁଛେ ମିଲବା କି ନାଇଁ ଯେ, କାଏଁ ଯେ କି ଇ ଜିନିଷ୍ ମାନେ 2-3 ଦିନ ଆଗରୁ ବୁକିଂ କରବାର୍ ପଡ଼ସି, ଲେକିନ୍ ଆମେ କରି ନାଇଁ। ଆଛେନ୍ ଘୋଡ଼ା ଆନ୍ କହିଲେ ଥୁଡ଼ି ଆନି ହେବା। ତ ଆମର୍ ଆଜି ବ୍ୟାଟେରୀ ମିଲିଗଲା, ଦେଖିଦିଅ ଟିକେ। ଆଉ ଆମେ ଟିମ୍ ଲିଡର ଆଇଛୁ ଟମାଟର ନେବାର୍ ଲାଗି। ଟମାଟର କଟାରେ ବୁଝି ହେଇଯିବା ନାଇଁ? ଲେଡିଜ୍ ଗୁଟେ କେ ଆଇଛୁ ପୁରା ବାର୍ଗେନିଂ କରବାର୍ ଲାଗି। ବାର୍ଗେନିଂ ଟିକେ କର ତା। ଅନୁ, ମୁଁ ଦିଅ। ଅନୁ। କେଜି କେତେ ଦାଦା? 10 ଟଙ୍କା ବୋ। ହେ ବୋ? ଏତେ ଶସ୍ତା ହେଇଯାଇଛେ। ବୋଲେ 2 କେଜି, କେଜିରେ ହେଇଯିବ। 2 କେଜି। ତ ଇଟା 25, ଇଟା 30 ପରେ। ତ ଇଟା ଆମେ କେଜି ନଉଛୁଁ। 10 ଲୋକ ଲାଗି ହେଇଯିବା ଲାଗୁଛେ କେଜି। ତ ଇନୁ ଆମେ ଏଛେନ୍ ବକ୍ସ ବାହାର କରମୁ। ଡିଜେ ଆଜି ସମଲେଇ ମନ୍ଦିର ଭିଡ଼ ଦେଖ। କାଡ଼ା ଭିଡ଼ ଅଛେ। ହେଁ, ଏଡ଼େ ବଡ଼ ଲାଇନ୍‌ଟେ ଅଛେ, ଲେକିନ୍ ସେ ଆଡ଼ୁ ପୁରା ଲାଇନ୍‌ଟେ ଅଛେ। ଜୟ ମା ସମଲେଇ। ତ ଟେଷ୍ଟିଂ ବକ୍ସର ସାଉଣ୍ଡ ଟିକେ ଘେର୍ ଘେର୍ ହଉଛେ କାଁ? ସବୁ କିଛି ରେଡି ହେଇଗଲା ଭାଇ। ବହୁତ କଷ୍ଟେ, କେତେ 12 ବାଜିଗଲା ନା, ଆମର ପିକନିକଟା ଷ୍ଟାର୍ଟ ନାଇଁ ହେଇଥିଲେ। ଆଉ ହଡ଼ବଡ଼ି ତଡ଼ବଡ଼ିରେ ସବୁ ଅଛୁ। ଗୁଁ ଗଦା ଗୋଟେ ଯାଉଛୁ ପିକନିକ କରି। ସାଫ ସୁତରା ଅଛି, ଆଉ ହେନକେ କି ହଗି ନାଇଁ ଯିବାର, ସ୍ୱଚ୍ଛ ଭାରତ ହେଲାନ। କେଞ୍ଚୁଆ ଦାଦା ଜାଗା ନି କି? ତ ଚଲୋ, ହାତ ଧୁତେ ମିଲା ମୁଲି ଚାଲୁଛେ, this is the blogger ନାଇଁ? ଆର୍ ଇଆଡ଼େ ଗେସ୍ ଫେସ୍ ଆମର ଘରୁ ଗେସ୍ ଯାଉଛି। ହଁ, Happy New Year, Happy New Year। Box ଆଦେ ଗୁଟେ ନାଇଁ, ଯୁଡ଼େ ଗୁଟେ ଗଲାନ। ଇଆଡ଼େ ବି ପିକନିକ ଚାଲୁଛେ, ମୋର୍ ମା ଘରେ କରୁଛନ୍। କରେଣ୍ଟ ମାରଲା ନାଇଁ କେ? ଧୂପ କଲା। ଆରେ ହେଲା ନା ତ ଫେର ଉଖଡ଼ାଲା ନ। କାର୍ବନ କାଇଁ କରୁଛି? ଆଏଲା ନ ଜବରଦସ୍ତି। ଦେଖା ତ ରେ, ବଜା ତ। ବଜା ତ ରେ। ବଜା। ନା, ବାଜ, ବାଜ। ଆରେ ହେଇଟା କଭର କର, କଭର। କେତେ ଲୋକ ମିସ୍ତ୍ରୀ। କେତେ ସାଉଣ୍ଡ ଦେମି? ବଜାଅ ଭାଇ, ବାଜବାର ନାଇଁ। କେନ୍ତା ଗା? ଫୋନ କର ରେ ଭାଇ ଡିଜେ ବାଲା କେ। ଇ ବେଟା ବିଶୁ ଉଡ଼େଇ ଦେଲା। କେନୁ ଲଗାଲା? ର ରେ ର, ଛାଡ଼। ହେନୁ କେନୁ ଲାଗ୍ସି? ଏରେ ବୋବା, ଇ ଆଗଡ଼େ ଲାଗ୍ସି। ହେନୁ। ବାସ୍, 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 ବାସ୍। ଯିବା କେନ୍ତା କେର୍ କେର୍ ହଉଛି? ହେଇ, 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 ହେଇ। ତ ରେଡି ସବୁ। ଆଜ୍ ଦୁଇ ଲୋକ୍ ଯାଇଛନ୍, ପାଏନ୍ ଆନି ହାତେ ଆନଲେ ନ। ଆ ଯା, ଯା, ଯା। ହଁ ଦାଦା, ଠିକ୍ କହୁଛ ତମେ। चलो, अभी यहाँ पे हम लोग चावल धोएंगे। ଖାଲି ଆମେ ଚାର୍ ପଟ ନ ପିକନିକ କରୁଛୁ, ଦେଖେଇ ଦିଅ, ଆମେ ଚାରି ପଟ। ଏକ, ଦୁଇ, ତିନ୍, ଆଉ ମୁଇଁ ଗୁଟେ ଚାର୍। ବାକି କ୍ୟାନସଲ ହେଇଗଲା, ନାଇଁ କେଁ? ବିକାଶ ଆଇଥିଲା, ଆଉ ପଲେଇଗଲା, ନାଇଁ କରେ କହେଲା। ଆଉ ଆନନ୍ଦ ଆଉ ହେମନେ ଯାଇଛନ୍ ଚିକେନ ଆନି, ଅନୁ ଘରେ ଯାଇଛନ୍ ଗାଧି ଗୁଧା କରି, ବ୍ୟୁଟି ପାର୍ଲର ଯାଇଛନ୍, ମେକଅପ୍ ମୁକଅପ୍ ହେଇକରି ଆଇବେ ପରେ। ତାମାନେ ଧୁମାଲ ନାଚିବେ। ଧୁମାଲ ନାଚିବେ, ନାଇଁ କେଁ? ଆମକୁ କୁକ୍ ବନେଇ ଦେଇଛନ୍ ଭାଇ, କାଣା କହେମା। ପୁରା 2.5 କେଜି ଲଗେଇ ଦେମି ତ? ୟା, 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 ଲଗେଇ ଦିଅ। ଓ, ଇଟା 2.5 କେଜି ଆନିଛେ। ହଁ, ଲଗ। ହେଁ? ଓକେ ଜି, ପୁରା ଉଲି ଯାଉଛି ପାଏନ୍, ନାଇଁ କେଁ? ଇଟା ମିସ୍ତ୍ରୀ, ଆମେ ଯଦି ମିସ୍ତ୍ରୀ ମାନେ। ହେନୁ ବି ଗୁଟେ ପିକନିକ ହୁଏ, ହଁ, ଦେଖ। हमारे जिंदगी में एंजॉय नाम का चीज नहीं है। ହେଁ। यार। हम बैठ के खा नहीं सकते। हम बैठ के खा नहीं सकते। ତ ଇଟା ମୁଇଁ ଟିକେ ମସଲା ପିସି ଯାଇଥିଲି। ଆମର୍ ସାଙ୍ଗମାନଙ୍କର ଭିତରୁ ଅଧିକାଂଶ ଟୁକେଲ୍ ଲଭର ବେଶୀ ଅଛନ୍। କାଏଁ ଯେ କି ତମେ କହେବ ଚାଲ୍ ପିକନିକ୍ ଯିମା କହେଲେ ଗୁଟେ ଯୁଡ଼େ ନାଇଁ କହେସନ୍। ଆଜ୍ ଦେଲେ କହିଦେବ ଟୁକେଲ୍ ଦୁଇ ତିନିଟା ଆସୁଛନ୍ କହେଲେ ଆଘ ଆଏସନ୍। ଦେଖ, ବକ୍ସ ଖାଲି ବିପିନ ବନ୍ଦ କରିଦଉଛେ, ମୁଇଁ ଯାଇ ଯାଇ ବଜଉଛେଁ ବେଲେ ସେ ବିପିନ ବନ୍ଦ କରୁଛେ। ଏନୁ ଆମର ଭାତ ହେଇଗଲାନ। ଭାତ ହେଇଛେ। କାଣା ବନଉଛେ ଆଜ୍ଞା? ଚଟନି। ଟମାଟର ଖଟା। ଟମାଟର ଖଟା। ଭାଇ। ଚାଟି ଦେଖ, ଚାଟି ଦେଖ। ନୁନ୍ ନାଇଁ ଲାଗି। ନୁନ୍ ଆନି ନାଇଁ। ଏ ଭାଇ। ଚାଖନା। ଚିଫ ଗେଷ୍ଟ ଯୁଡ଼େ ଆଇଛନ୍, ଏଇଟା ଆମର ଚିଫ ଗେଷ୍ଟ ଆଇଛନ୍। ମାଂସ ଭଲ୍ ବନିଛେ କି ନାଇଁ ଦେଖି ନାଇଁ ଗୋ? କେନ୍ତା ବଢିଆ ବନିଛେ? ବଢିଆ, ବଢିଆ ବନିଛେ ପୁରା। ଆଉ ବଢିଆ ଜାଗାରେ ଭୁଜି କରୁଛ। ଆଉ ଦେଖୁଛୁ କି ନି? ଗଜବ ଜାଗାଟେ ପାଇନୁ କି ନି? ନାଇଁ, ଗଜବ ନାଇଁ, ବଢିଆ ଜାଗା। আমার বাড়িতে এসো, আমার ঘরকে এসো না গো। আমার বাড়িতে এসো, আমার ঘরকে এসো, তোমায় গিনা গিনা, দোনা দোনা, তোমায় গিনা গিনা, দোনা দোনা, মাগুর মাছের ঝোল খিলাবো। ଇମା, ସତେ ଖିଲାବ? ହଁ। ତ ଆଜ୍ ଆମେ ଟିକେ ବହୁତ ନାଚି ଦେନୁ, ହାତ ଗୋଡ଼ ଅଣ୍ଟା ଦରଜ ଦେଲା। ପୋଷସ୍ ମାନେ ଦେଖି ପାରଲ କେତେ ଅନ୍ଦାଜରେ, ଆମେ ତ ଡାନ୍ସର ମାନେ ଫେଲ୍ କରିଦେନୁ, ନାଇଁ କେଁ? ନେକ୍ସଟ ଗୁଟେ ଗାନାଟେ ଆସୁଛେ, ଗୌରନ ସାଙ୍ଗେ ତେଲି ନାଇଁ ଦେବ ନ ଗାଲି, ହେଟା ମୋର୍ ଶାଲି, ବୁଲେ ନେମି ଆମର ଗଲି। ବୋଇଲେ this is the my hero, this heroine. Sign ନୁହେଁ କରିଦେଲି। ବଟ୍ ଆଚ୍ଛା ନା, ଆମେ ଖାଇମୁ ନାଇଁ କେଁ, ଭୋକ୍ କଲାନ ୟାର, 2:30 ବାଜଲାନ ନାଇଁ କେଁ? ବିଶୁ ଫାର୍ଷ୍ଟ ଟାଇମ୍ ଲାଜେଇ ଗଲା, ଜାନିଛ, ନାଚଲା ନାଇଁ। ମତେ ଗଲା ବେଲେ କହୁଥିଲା ବୋ ବିଚରା। ହେଁ। ମୁଇଁ କାହାକେ ଗୁଟେ ଭଲ୍ ପାଇ ଦେଇଛେଁ କହେଲା। ଅନୁ ଆଇଲା ନାଚି ନା ପାରେ ଟିକେ ବୋଲୁଥିଲା। ତ ଆମେ ତିନ୍ ତିନ୍ଟା ଦନା ବାଟୁଛୁଁ, ମାଂସ, ଖଟା ଆଉ ରାଇତା। ରାଇତା ବୋଇଲେ ଦହି ବୁନ୍ଦି ନା ବୋ? ଦହି ବୁନ୍ଦି ବନିଛେ। ତ ଇନୁ ଆମର୍ ଖାନା ପିନା ଷ୍ଟାର୍ଟ ହେଇଗଲାନ। ଆଉ ବିପିନ ଯାଇଛେ ଝାଡ଼ା। କାଇଁ ଗଲା ଯେ? ହା ଦେଖ, ହେ ଦେଖ, ହେ ଦେଖ, ହେ ଦେଖ। କନେକ୍ଟ ତ ଇ କଭର ଇଟାରେ ଭାଇ। ଖାନା ପିନା ଆମର୍ ସରଲା, ଆଉ ଟୁକେଲ ଦଲ ହିଆଡ଼େ ବସୁଛନ୍, ପିଲା ଦଲ ଇଆଡ଼େ ବସବେ। ନାଇଁ କେଁ? ଅଥା ଲାଗିଗଲା ନା ଖାଇକରି? ଆମର୍ ଗାଁ ବୁଲେଇ ନେମି ତତେ। इस सज्जन को क्या तकलीफ है भाई? ସୋ ଫାଇନାଲି ଆମର ସରଲା ପିକନିକ୍, ଆଉ ସବୁ ଧୁଆ ଧୁଇ କରି କରି ଘରେ ଧୁଇମୁ, ଇନୁ ଖାଲି ନେଇ ଯାଉଛୁଁ ହିଆଡ଼େ। ଆମର ଘରେ ଧୁଇମୁ ଆଉ ସବୁ ସାମାନ ଆଛେନ୍ ରିଟର୍ନ ହେବା। ସୋ ଆମର ପିକନିକ୍ ପୁରା ଦି ଏଣ୍ଡ ହେଲା, ସରଲା। ଆଉ ନୂଆ ବରଷଟା ଆମର ଏନ୍ତା ଗଲା ଯାତ୍ରା କରି କରି। ଆଉ ଆମେ ନୂଆ ବରଷ ଦିନ ମାନେ ମନ୍ଦିର ଫନ୍ଦିର ଯିବାର କଥା, ଲେକିନ୍ ଆମେ ଯାଇ ନାଇଁ ପାରନୁ। କାଏଁ କି ସକାଲୁ 7 ବଜେ ମୁଇଁ ବକ୍ସ ଲାଗି ଗଲି, ବ୍ୟାଟେରୀ ଲାଗି ଗଲି, ବୋଇଲେ ହେଥିର୍ ଲାଗି 10 ବାଜିଗଲା। ତାର୍ ବାଦ୍ ସାଙ୍ଗେ ସାଙ୍ଗେ ଟେଣ୍ଟ ହାଉସ୍ର ସବୁ ସାମାନ ସବୁ ଯୁଗାଡ଼ କରି କରି 11-12 ବାଜିଗଲା। ତ ରାନ୍ଧା ବଢ଼ା କରି କରି ନାଚା ଡେଗା କରି କରି 3-4 ବାଜିଗଲା। ମନ୍ଦିର ଯାଇ ନା ପାରନୁ, ଗାଧି ନାଇଁ, ଆଜି ନୂଆ ବରଷ ଦିନ ବି ନାଇଁ ଗାଧି ହେଲେ ଭାବ। ଆଉ ହେ ଗେଞ୍ଜି ସବୁଥି କାଏଁ ଯେ ପିନ୍ଧିସି ଜାନିଛ, ହେଟା ମୋର୍ ଫେଭରେଟ୍ ଏ, ଆଉ ମତେ ଟିକେ ବହୁତ ଭଲ୍ ଲାଗ୍ସି, ଟିକେ ହ୍ୟାଣ୍ଡସମ୍ ଦିଖ୍ସି ତ ନିଜର ତାରିଫ ନିଜେ କରେ ହେବା ଏଟା ଭଲ୍ ଏ। ତ ଆଜ୍ଞା ଭିଡ଼ିଓ ଏତେ ଥିଲା, ଭିଡ଼ିଓଟା ଭଲ୍ ଲାଗଲା like, comment, share and subscribe ନାଇଁ କରବା। କରବାର୍ କେ ନାଇଁ ବୋଲେ ଫେର୍ ଥରେ ଭେଟ୍ ହେବା ନେକ୍ସଟ ଭ୍ଲଗ୍, ତବ ତକ୍ କେ ଲିଏ ଜୟ ମା ସମଲେଇ।